Hello everyone, welcome to our channel Maths Beginning. ଦେଖୁନ୍, ଆମେ ପ୍ରିଭିୟସ୍ ଇୟର୍ କ୍ୱେଶ୍ଚନ୍ 2024ର ସିରିଜ୍ କରୁଥିନା। ଅଲରେଡ଼ି ଆମେ ପାର୍ଟ 1 କରି ସାରିନାନ, ଆଜି ପାର୍ଟ 2 ଏ। ତ ଇନେ ଦେଖମା ଆମେ, ଗୋଟିଏ ଗାଡ଼ି 6 ଘଣ୍ଟାରେ 90 କିଲୋମିଟର ରାସ୍ତା ଅତିକ୍ରମ କଲା। ସେହି ଗାଡ଼ି, ସେ ସେମ୍ ଗାଡ଼ି ଏକାନ, ସେମ୍ ଗାଡ଼ିଟି ସମାନ ବେଗରେ, ଯେତେ ବେଗରେ ସେ ଯାଉଥିଲା, ସେତେ ବେଗରେ ଗଲା, ଆର୍ 9 ଘଣ୍ଟାରେ କେତେ କିଲୋମିଟର ଅତିକ୍ରମ କରବା ଯେ ଆମକେ ଫାଇଣ୍ଡ ଆଉଟ୍ କରବା ଅଛି। ଦେଖୁନ୍, ଇନେ କହିଛେ 6 ଘଣ୍ଟାରେ, 6 ଘଣ୍ଟାରେ କେତେ କିଲୋମିଟର ଯାଉଛେ ସେ ଗାଡ଼ିଟା? 90 କିଲୋମିଟର। 6 ଘଣ୍ଟାରେ 90 କିଲୋମିଟର ଯାଉଛେ। ଇଟାକେ 1 ଘଣ୍ଟା ବନେଇ ଦଉନ୍। କାଣା କରିଦେବେ? 1 ଘଣ୍ଟା ବନେଇ ଦଉନ୍। 1 ଘଣ୍ଟା କଲେ ଆମେ କାଣା କର୍ମା? ଇ 90 କିଲୋମିଟର ଏଇ 6 ଘଣ୍ଟାକେ ହରଣ କରିଦେମା। ତ କାଣା ହେଇଯିବା? ଇନେ ବାହାରିଯିବା, ଇଟା ଯଦି କାଟମା ବେଲେ 1590 ହେଇଯାଏସି। ବୋଲେ 1 ଘଣ୍ଟାରେ କେତେ କିଲୋମିଟର ଯାଉଛେ ସେ? 15 କିଲୋମିଟର ଯାଉଛେ। ଆମକେ କେତେ ବାହାର କରବା ଅଛି? 9 ଘଣ୍ଟାରେ। 9 ଘଣ୍ଟାରେ କେତେ କିଲୋମିଟର ବାହାର କରବା ଅଛି? 9 ଘଣ୍ଟାରେ କଲେ କାଣା କର୍ମା? 1 ଘଣ୍ଟାରେ ଯଦି 15 ଯାଉଛେ, 9 ଘଣ୍ଟାରେ 9 ଇଣ୍ଟୁ କରିଦେମା। ତ ଇନେ କେତେ ବାହାରେ? 15 ନୁଆ 135। 15 ନୁଆ 135 କିଲୋମିଟର ହେଇଯିବା ଆମର ଆନ୍ସର। ଦେଖୁନ୍, ଆପଣମାନେ ଏନ୍ତା ବି କରିପାରବେ, 6 ଘଣ୍ଟାରେ 90 କିଲୋମିଟର, ତାହେଲେ ଏଇଟା କେତେ ଗୁଣା ଦେଖିଦଉନ୍ ତ, 1590, 15 ଗୁଣା। ତ ଡାଇରେକ୍ଟ ଇନକେ ଆସବେ, ଏଇଟା ଇ ଲାଇନ୍ ଲେଖବାର ବି ନି ପଡ଼େ, 9 ଇଣ୍ଟୁ 15, ଏଇଟା ବି 15 ଗୁଣା କରିଦେବେ ବେଲେ ଡାଇରେକ୍ଟ 135 କିଲୋମିଟର ହେଇଯିବା। ତ ଆମର ଆନ୍ସର ହେଇଯିବା D। ପାଖାପାଖି କେଉଁ ଦୁଇଟି ପୂର୍ଣ୍ଣ ସଂଖ୍ୟା ମଧ୍ୟରେ 33 ବିଭକ୍ତକ 8 ଅବସ୍ଥିତ? ଆମକେ ଦୁଇଟା ପୂର୍ଣ୍ଣ ସଂଖ୍ୟା ଦେଖବାର ଅଛି ଯେ ଇମାନେ ଦୁହି ସଂଖ୍ୟାଟା, ଇ 33 ବିଭକ୍ତକ 8ଟା ତାର ମଧ୍ୟରେ ଆସବାର କଥା, ମଝାମଝି। ତ ଦେଖୁନ୍, ଇଟାକେ ଯଦି ଆମେ ଏନ୍ତା କର୍ମା, ମିଶ୍ର ଭଗ୍ନ ସଂଖ୍ୟାରେ ପରିଣତ କରିଦେନା, ଭାବିନୁ, 8 ଚାଉ 32, 32 ଆର୍ 1 33। ତ ଇ ଦେଖୁନ୍, 4ରୁ ତ ଉପରେ ଅଛେ, 4ରୁ ବଡ଼ କି ନି ସେ? 4ରୁ ତ ବଡ଼ ବିଲକୁଲ। ବୋଲେ 4ରୁ ଉପରେ ରହେବା ଆଉ 5ରୁ ଛୋଟ ଏ, ଯେହେତୁ 5 ହେଇ ନି ପାରଲା। ତ 4 ଆର୍ 5 ମଧ୍ୟରେ ଇନେ କେନେ ଗୁଟେ ଇ ପଡ଼ବା, ଯେନ୍ଟା ଇଟା 4 ଆର୍ 5 ମଧ୍ୟରେ 4 1 ବିଭକ୍ତକ 8ଟା ପଡ଼ବା, ବୁଝିପାରିଲେ? 33 ବିଭକ୍ତ 8ଟା 4ରୁ ବଡ଼ ଏ, କିନ୍ତୁ 5ରୁ ଛୋଟ ଏ। ସେଥିର୍ଲାଗି 4 ଆର୍ 5, ଇଟା ଦୁଇଟା ପୂର୍ଣ୍ଣ ସଂଖ୍ୟା ଏ, ଇମାନଙ୍କର ମଝାମଝି ରହେବା। ତ ଅପସନ୍ B ରେ ଅଛେ ଆମର ଆନ୍ସର। ଗୋଟିଏ ସ୍ଥୂଳକୋଣୀ ତ୍ରିଭୁଜରେ ଅତି ବେଶୀରେ, ବୋଲେ ମ୍ୟାକ୍ସିମମ୍, କେତୋଟି ସୂକ୍ଷ୍ମ କୋଣ ରହିପାରବା ବୋଲଛେ। ଦେଖୁନ୍, ସ୍ଥୂଳକୋଣୀ ତ୍ରିଭୁଜ ବୋଲେ କାଣା? ସ୍ଥୂଳକୋଣୀ ତ୍ରିଭୁଜ ବୋଲେ ହଉଛେ ଗୁଟେ କୋଣ କମ୍ ସେ କମ୍ 90 ଡିଗ୍ରୀରୁ ଉପର ହେବାର କଥା ଆର୍ 180ରୁ କମ୍ ହେବାର କଥା। ଭାବି ନଉନ୍, ଏଇଟା ଗୁଟେ 110 ଡିଗ୍ରୀ ବାଲା କୋଣଟେ। ତ ଗୁଟେ ଯଦି 90 ଡିଗ୍ରୀରୁ ଅତକା ହେଇଗଲା ବୋଲେ ଜାନି ପାରବେ ଯେ ଏଇଟା ଗୁଟେ ସ୍ଥୂଳକୋଣୀ ତ୍ରିଭୁଜ ଏ ବୋଲି। ତ ବାକି ଦୁଇଟା ଚିତ୍ର, ଦୁଇଟା ଯେନ୍ କୋଣ ଅଛେ, ଏଇଟା କେନ୍ କୋଣ ହେବେ? ଏଇଟା ଗୁଟେ ସୂକ୍ଷ୍ମ କୋଣ ହେବା, ଏଇଟା ବି ଗୁଟେ ସୂକ୍ଷ୍ମ କୋଣ ହେବା। କାରଣ ହଉଛେ ତ୍ରିଭୁଜର ତିନି କୋଣର ପରିମାଣ ମିଶିକରି 180 ଡିଗ୍ରୀ ହେସି। ଯଦି ଇନେ ବି ଆମେ ସମକୋଣ ନେଇଗନା କି ସ୍ଥୂଳ କୋଣ ନେଇଗନା ବେଲେ ଆର୍ ନି ହେଇପାରନ୍, ଯେହେତୁ 180 ଡିଗ୍ରୀରୁ ଆଗକେ ହେଇଯିବା, ଅତକା ହେଇଯିବା ସମଷ୍ଟିଟା। ସେଥିର୍ଲାଗି ବୋଲିକରି ଇ ଦୁହି କୋଣ ହେଇଯିବେ କାଣା? ସୂକ୍ଷ୍ମ କୋଣ। ତ ଦୁଇଟା କୋଣ ହେଇଯିବେ ସୂକ୍ଷ୍ମ କୋଣ। ତ ଆମେ କେତେଟା ପାଇମା ସୂକ୍ଷ୍ମ କୋଣ? ଗୁଟେ ସ୍ଥୂଳକୋଣୀ ତ୍ରିଭୁଜରେ ଦୁଇଟା ପାଇପାରମା, ଅତି ବେଶୀରେ, ଅତି ବେଶୀରେ ଆମେ ପାଇପାରମା ଦୁଇଟା। 9 ଅୟୁତ 70କୁ ସଂଖ୍ୟାରେ ଲେଖିଲେ କଣ ହେବ? ଦେଖୁନ୍, ଆମକେ 9 ଅୟୁତ 70କୁ ସଂଖ୍ୟାରେ ଲେଖବାର ଅଛି। ତ କେନ୍ତା କରବେ ଆପଣମାନେ? ରାଇଟ୍ ସାଇଡ୍ରୁ ଯେନ୍ ଭୁଜନି ଆଡ଼େ ଅଛେ, ଇଆଡ଼ୁ ପଢ଼ତେଲ୍ ଆସବେ। ଦେଖୁନ୍, ଏନ୍ତା ପଢ଼ବେ ଏଇଟା, ଏକ, ଦଶ, ଶହ, ହଜାର, ଅୟୁତ, ଲକ୍ଷ। ଇନେ 9 ଲକ୍ଷ କହିଛେ ଭେଲ୍, ଇନେ ତ 9 ଅୟୁତ କହିଛେ, ସେଥିର୍ଲାଗି ଅପସନ୍ A ନି ହେଇପାରେ। ହେନ୍ତା ପଢ଼ବେ ଇନୁ ଫେର୍ ରାଇଟ୍ ସାଇଡ୍ରୁ, ଏକ, ଦଶ, ଶହ, ହଜାର, ଅୟୁତ, ଲକ୍ଷ, ନିୟୁତ। ଦେଖୁନ୍, ଇନେ କହିଛେ ନିୟୁତ, କିନ୍ତୁ ଇନେ 9 ଅୟୁତ କହିଛେ, ନିୟୁତ ନି କହି, ସେଥିର୍ଲାଗି ଅପସନ୍ C ବି ଆମର ଆନ୍ସର ନି ହେଇପାରେ। ଇନକେ ଦେଖମା, ଏକ, ଦଶ, ଶହ, ହଜାର, ଅୟୁତ, ଲକ୍ଷ, ନିୟୁତ, କୋଟି। ଇଟା ତ କୋଟିକେ ପଲେଇଗଲା ନ, ଇନେ ତ 9 ଅୟୁତ ଠାନେ ଆମକେ ରଖବାର ଅଛି, ଅୟୁତ ଠାନେ। ତ ଅପସନ୍ D ବି ନି ହେଇପାରେ। ଇନକେ ଦେଖମା, ଇଟା ତ ଆନ୍ସର ଏକା ହେବା, ଏକ, ଦଶ, ଶହ, ହଜାର, ଅୟୁତ। ଦେଖୁନ୍, ଅୟୁତ ଠାନେ ପଡ଼ଲା କି ନି? ଆର୍ ଇଟା ତ କହିଛେ 9 ଅୟୁତ, 9 ଅୟୁତ 70, 9 ଅୟୁତ 70। ତ ଅପସନ୍ B ହେଇଯିବା ଆମର ଆନ୍ସର।